ହାଇ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ସେ ଥିବେ। ତ ଆମେ ବି ବଢ଼ିଆ ଅଛୁ ଫ୍ରେଣ୍ଡସ୍। ଆଉ ଆପଣମାନଙ୍କୁ ଆମର ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍କେ ବହୁତ ବହୁତ ସ୍ୱାଗତ। ଆଉ ଦେଖୁନ୍, ଏଟା ତାପରେ ହେଇଥିଲା ନା, ମାନେ ସକାଳ ବେଲେ ଟାଇମ୍ ଇଟା ବଲେ ତ ଏଇଟା ପୁରୀ ତରକାରୀଟା କରୁଛୁଁ ଦେଖୁନ୍। ତ ଦୁହି ଲୋକ ଏଇଟା ମିଶିକରି, ତ ଛୁଆମାନେ କହିଲେ କି ମା, ପୁରୀ ତରକାରୀ ଟିକେ କରିଦେବ ଗୋ, ଖାଏମୁ ବେଲେ ପେଲା ନାକେ। ତ ଛୁଆମାନଙ୍କର କଥା ତ ହେନ୍ତି କାଟି ବି ନାଇଁ ହୁଏ। ତ ଛୁଆମାନେ ଯେନ୍ଟା ଖାଏବେ ନାକେ ସେଟା କରବାର୍ ଲାଗି ମାନେ ବାଧ୍ୟ ହଏ। ତ ନାକେ ଇଆଡ଼େ ପତିଦେବ ନାକେ ପୁରୀ ହେଟା ଛାନୁଥିଲେ, ଆଉ ମୁଇଁ ଇଆଡ଼େ ତରକାରୀର ଲାଗି ନାକେ ପାତଲଘଣ୍ଟା, ଉଇଲ୍ ହେଟା ମାନେ କାଟୁଥିଲି। ବୋଇଲେ ମସଲା ମସଲି ବାଟି ବୁଟା ସାରିଲିନ ବଲ ତ ସବୁ, ମାନେ ସେ କାଣା କି ଚନା ଆଲୁ ହେଟା ମାନେ ସିଝି ସୁଝା ବି ସାରିଲିନ, ବାକି ଟିକେ ତରକାରୀ କରବାରଟା ବାକି ଥିଲା ବଲ ତ, ବୋଇଲେ ହେଟା କାଟି କୁଟା ଦେସି ବୋଲି ବୋଇଲେ ନାକେ ପତିଦେବ କହିଲେ କି ଆନ, ମୁଇଁ ପୁରୀ ଛାନିଦେମି, ଆଉ ତମେ ଇଆଡ଼େ ମାନେ ତରକାରୀର ସାମାନ ମାନେ ରେଡ଼ି କର ବୋଲିକରି କହୁଥିଲେ। ତ ଦେଖ ନାକେ, ମାନେ ଶାଶ୍ ଘରେ ଯେ ଯେନ୍ତା ବି ଥାଉ ନାକେ, ତ ନାକେ ଯଦି ନିଜର୍ ମନୁଷ୍ଟା ଯଦି ଠିକ୍ ଅଛେ ବେଲେ ନାକେ ସବୁ କିଛି ଠିକ୍ ଏ। ଆଉ ଯଦି ସବୁ ମାନେ ସବୁ କଥାବାର୍ତ୍ତାରେ ଯଦି ନିଜର୍ ମନୁଷ୍ଟା ସପୋର୍ଟ କରୁଥିଲେ ନାକେ ବହୁତ ହି ଭଲ୍ ଲାଗ୍ସି। ସୁଖ୍ ଦୁଃଖରେ ସବୁଥିରେ ସାଥ୍ ଦଉଥିଲେ ବହୁତ ହି ଭଲ୍ ଲାଗ୍ସି। ତମେ ଦେଖ, ଦିନକ ମାନେ ତୁନ୍ ଖ କି ନୁନ୍ ଖ, ମାନେ ନୁନ୍ ମିର୍ଚା ଧରି ଭାତ୍ ଖାଇଲେ ବି ନାକେ ଯଦି ନିଜର୍ ମନୁଷ୍ଟା ଯଦି ସବୁଥିରେ ସପୋର୍ଟ କରୁଥିଲେ ନାକେ ବହୁତ ହି ଭଲ୍ ଲାଗ୍ସି ଆଉ ଶାନ୍ତିରେ ମାନେ ରହି ବି ପାରବ। ତମେ ଦେଖ, ବେଲେ ନାକେ ଆଜିକାଲି ତ କହେବାର୍ କି ଗଲେ ନାକେ, ମାନେ କି ନାକେ ଗୁଟେ ଭଲ୍ ଜୀବନ୍ ସାଥୀଟେ ନାକେ ପାଏବାର୍ ଲାଗି ବହୁତ ହି ପୁରା କଷ୍ଟ ଲାଗ୍ସି ଦେଖୁନ୍। ତ ହେନ୍ତା ଅଛନ୍ ଜଣେ ଜଣେ ନାକେ ହେନ୍ତା ମାନେ ଭଲ୍ ମାନେ ଜୀବନ୍ ସାଥୀ ହେନ୍ତା ଲୋକ୍ ମିଲି ବି ନାଇଁ ପାରେ। ମୁଇଁ ମନେ ମନେ ଭାବୁସି କି ମୁଇଁ ବହୁତ ମାନେ ଭାଗ୍ୟବାନ୍ ଯେ ନାକେ ମୁଇଁ ଏନ୍ତା ମାନେ ଜୀବନ୍ ସାଥୀ ପାଇଛେଁ। ମାନେ ସବୁଥିରେ ପୁରା ସପୋର୍ଟ ପୁରା କରସନ୍ ମତେ। ତ ମାନେ କହେବାର୍ କି ଗଲେ ନାକେ ହେନ୍ତା ଖୁରିନା ଥିଲେ ତ ବାଧ୍ୟ ବାସି ହିଁ ବାସି। ତ ଆମେ ମାନେ ବି ଝଗଡ଼ା ଲାଗ୍ସୁଁ, ବାକି ହେତ୍କି ନାଇଁ, ବୋଇଲେ ଟିକେ କେଚେର୍ କେଚେର୍ ହେନ୍ତା ଲାଗିଦେସୁଁ। ବାକି ମୋର୍ ଦିହେଁ ଟିକେ ରାଗ୍ ରିସ୍ ମୁଇଁ ଟିକେ ଅଛେ ବଲ ତ, ସତ୍ କଥା କହେବାର୍ କି ଗଲେ। ତ ଫିର୍ ଦୁହି ଲୋକ ମାନେ ବୁଝାମଣା ହେଇକରି ଫିର୍ ଆରାମସେ ଆମେ ରହେସୁଁ। ତ ଆମେ ନାକେ ହେନ୍ତା ରାଗ୍ ରିସ୍ମି ହେଲେ ନାକେ ଆମେ ପୁରା ହେବି ହେବାର୍ କେ ନାଇଁ ଦଉଁ ବଲ ତ। ରାଗ୍ ରିସ୍ମି ହେନ୍ତା ଘାଏକର୍ ଲାଗି ବଲ, 5 ମିନିଟର୍ ଲାଗି ରାଗ୍ ରିସ୍ମି ଥିସି। ସତ୍ କଥା କହେବାର୍ କି ଗଲେ ନାକେ ପତିଦେବର ଦିହେଁ ଟିକେ ବି ରାଗ୍ ରିସ୍ମି ନାଇଁନ, ମୋର୍ ଦିହେଁ ଟିକେ ଅଛେ ବଲ ତ। ତ ସେଥିର ଲାଗି ଟିକେ ହେନ୍ତା କେଚେର୍ କେଚେର୍ ତ ସମକିରର୍ ଦିହେଁ, ଆଉ ଯଦି କେଚେର୍ କେଚେର୍ ନାଇଁ ଲାଗବ, ଆଉ ଟିକେ ମାନେ ନାକେ ଯଦି ପ୍ରେମ୍ ବି ନାଇଁ ବଢ଼େ ବୋଲସନ୍, ତ ହେନ୍ତା କଥା। ଆଉ ତାପରେ ଏଇଟା ଦେଖୁନ୍, ପୁରୀ ଖାଇବାର୍ କେ ଦେଇ ଦେଇଥିଲି ନାକେ, ତାକର୍ ସାଙ୍ଗଟେ ଆସିଥିଲେ ବେଲେ, ତ ଏଇଟା ଦେଇ ଦେଇଥିଲି ପୁରୀ ତରକାରୀ। ଆଉ ନିନି ମାନେ ଖାଇସାରିଲେନ ବଲ ତ, ବେଲେ ଏଇଟା ମୁଇଁ ଟିକେ ଭିଡ଼ିଓ ଟିକେ କରିଦଉଛେଁ। ଆଉ ବେଲେ ନାକେ ତାପରେ ଏଇଟା ଦେଖୁନ୍, ମୁଇଁ ମାନେ ହେଟା ଦେଇଦେଲି, ପୁରୀ ତରକାରୀ କରିଦେଲି, ଖାଇବାର୍ ଲାଗି ଦେଇଦେଲି। ଆଉ ହେଟା ଖାଇସାରିଲେନ ସମସ୍ତେ। ଆଉ ତାପରେ ମୁଇଁ ଏଇଟା ବାକି ଥିଲି ବଲେ ତ, ହେଲେ ମୁଇଁ ବ୍ରସ୍ ନାଇଁ କରିଥିଲି। ତ ଆଲିଆ ଏଇଟା ନାକେ ଏଟା ଭିଡ଼ିଓ ଟିକେ କରିଦେବି ବେଲେ ଆଲିଆ ଏଇଟା ଭିଡ଼ିଓ କରିଦଉଥିଲା। ବାରିଆଡ଼େ ଏଇଟା ବ୍ରସ୍ କରିଦଉଥିଲି ଆଉ ସାଙ୍ଗେ ସାଙ୍ଗେ ମୁଇଁ ଗାଧେଇ ବି ପକାମି। ଆଉ ଲେଟ୍ ବି ହେଇଥିଲାନ, କେତେ ଥର ବ୍ରସ୍ କରବ, ଖାଏବ ଆଉ ଫିର୍ ଥରେ ଗାଧବ। ତ ଲେଟ୍ ତ ହେଇଗଲାନ, ତାପରେ ବ୍ରସ୍ ଟିକେ କରି କରି ଗାଧେଇ ବି ଦେମି, ନହେଲେ ମାନେ କାମଟା ପୁରା ପଟିଯିବା। ବେଲେ ହେଟା ମୁଇଁ ବ୍ରସ୍ କରିଦଉଥିଲି। ଆଉ ତାପରେ ନାକେ ଏଇଟା ମୁଇଁ ଆସ୍ଲିନ ଘରକେ ଦେଖୁନ୍। ତ ଗାଧି ବୁଡ଼ି କରି ଆସ୍ଲି ଆଉ ଏଇଟା ରେଡ଼ି ବି ହେଇଦେଲିନ। ଆଉ ତାପରେ ନାକେ ବହୁତ ଜୋରସେ ପୁରା ଭୋକ୍ ବି କରିଥିଲାନ ମତେ ବୋଲେ। ତ ଟିକେ ମୁଇଁ ପୁରୀ ତରକାରୀ ଟିକେ ବାହାର କରି ଆସ୍ଲି, ଆଉ ତାପରେ ମୁଇଁ ଖାଇଦେମି। ଚାହା ବି ଟିକେ ମାନେ ଗରମ କରିଦେଇଛେଁ ଦେଖୁନ୍। ଆଉ ଏଇଟା ଦେଖୁନ୍, ତାପରେ ପୁରୀ ତରକାରୀ ମୋର୍ ମାନେ ବାହାର କରିଦେଇଛେଁ ଖାଇବାର୍ ଲାଗି। ଆଉ ତାପରେ ନାକେ ଫିର୍ ସେ ରନ୍ଧା ବଢ଼ା କର୍ମା ଟିକେ, ଆଉ ନାକେ ଟିକେ ଖାଇ ଖୁଆ ଦେସି। ଆଉ ତାପରେ ଏଇଟା ଦେଖୁନ୍, ନିନି ମାନେ ବି ମୋର୍ ସାଙ୍ଗେ ଖାଇ ଦଉଛନ୍। ଆଉ ତାମାନେ ଖାଇସାରିଥିଲେ ବୋଲେ ତ, ବେଲେ ଫିର୍ ମା ଗୋ ତୁମର୍ ସାଙ୍ଗେ ଖାଇମୁ ବୋଲି କହିଲେ ବେଲେ, ଚାଲ୍ ରେ ବେଟେ ଖାଏମା ତିନି ମା ଝି ବୋଲି କହିଲେ ବେଲେ ଏଇଟା ଖାଉଛୁଁ ତିନି ମା ଝି। ଆଉ ତାପରେ ଇଟା ଦେଖୁନ୍ ଫ୍ରେଣ୍ଡସ୍, ପତିଦେବ କେନ୍ ଆଡ଼େ ଗୁଟେ ଯାଇଥିଲେ, ଆସ୍ଲେ ଆଉ ତାପରେ କହୁଛନ୍ କି ଆମର୍ ଦୁହି ମା ମତେ ଛାଡ଼ିକରି ଆଇସ୍କ୍ରିମ୍ ଖାଇଦେଲ ଘିନି କରି, ଆଉ ମତେ ନାଇଁ ଘିନି ଦେଲ ବୋଲି। ତାପରେ ହେଟା କହୁଥିଲେ ବେଲେ ହେଟା କହୁଥିଲା କି ତମେ ତ ଘରେ ନାଇଁ ଥାଇ ତମକୁ କେନ୍ତାରେ ଘିନି ଦେମୁ, ଆଉ ତମେ ମୋର୍ ଏଠାଟା ଟିକେ ଖାଇଦିଅ ବୋଲି ସେଟା କହୁଥିଲା। ଆଉ ଏଇଟା ଦେଖୁନ୍, ଆଇସ୍କ୍ରିମ୍ର କାଢ଼ିକି ମୋର୍ ପାଖେ ଏଇଟା ଫିଙ୍ଗି ଦେଇଛେ। ଆଉ ତମେ ଯ ଘିନି ଆନବ ନାଇଁ ହେଲେ ନୂଆଟା ବାପି ବୋଲି କହୁଥିଲା ସେ। ହ୍ୟାଲୋ ଗାଇସ୍, ଆମେ ଖାଉଛୁଁ ବିରି ବରା ଆର୍ ଆଇସ୍କ୍ରିମ୍। ପାଏନ୍ ଘୁଟୁଁ, ବିରି ବରା ଖାଇସାରିଲେ ପାଏନ୍ ପିଇମୁ। ତ ଗାଇସ୍, ଆସୁନ୍, ଆପଣମାନେ ବି ଖାଇବେ। କେନେ କହେସୁଁ? ତ ଫ୍ରେଣ୍ଡସ୍, ଏଟା ଦେଖୁନ୍, ହେଣ୍ଡୁଆ ପାତଲଘଣ୍ଟା ଟିକେ ମୁଇଁ ଖୋଇ ଦଉଛେଁ। ଆଉ ସକାଲେ ଯେନ୍ ତରକାରୀ ନାଇଁ ରାନ୍ଧିଥିଲି କା, ପୁରୀ ତରକାରୀ, ବେଲେ ସେ ତରକାରୀ ଥିଲା ତାହେଲେ ବେଲେ ନିକା ମୁଇଁ ଆଉ ତୁନ୍ ତୁନା ଆଉ କିଛି ବି ନାଇଁ ରାନ୍ଧି, ବେଲେ ନିକା ଖାଲି ଭାତ୍ ରାନ୍ଧି ଦେଇଥିଲି। ଆଉ ତାପରେ ହେଣ୍ଡୁଆ ପାତଲଘଣ୍ଟା ଟିକେ ଖୋଇ ଦେସି ବେଲେ ଏଇଟା ତାପରେ ଫିର୍ ଖାଇଦେମୁ ହେତି ବୋଲିକରି ନିକା ଏଟା ହେଣ୍ଡୁଆ ପାତଲଘଣ୍ଟା ଟିକେ ମୁଇଁ ଖୋଇ ଦଉଛେଁ ଫ୍ରେଣ୍ଡସ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ ଇନୁ ଏଣ୍ଡ କର୍ମା, ରହୁଛେଁ, ଦେଖାମା ଗୁଟେ ନେକ୍ସଟ ଭିଡ଼ିଓରେ।